ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଇ ମୋର୍ ଚ୍ୟାନେଲ୍ ଆରତୀ ପାଣିଗ୍ରାହୀ କଳାହାଣ୍ଡି ବ୍ଲଗ୍ସେ ଆପଣମାନକେ ଆଉ ଥରେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଆଜି ନା ମତେ ବହୁତ ଦିନରୁ ମତେ କମେଣ୍ଟ କରୁଥିଲେ, ମୋର ସବସ୍କ୍ରାଇବର ମାନେ ଯେ କହୁଥିଲେ ଯେ ଶାଢ଼ୀ କଲେକ୍ସନ୍ ଟିକେ ଦେଖାହନ୍ ଦିଦି ବୋଲିକରି। ଆଉ କାଣା କରିବି, ମୁଇଁ ଆପଣମାନଙ୍କର ସାଙ୍ଗେ ସେ ଶାଢ଼ୀ କଲେକ୍ସନ୍ ଟିକେ ସେୟାର କରି ବି ନେଇ ପାରୁଥାଇ। ଆଉ ଆଜି ମୁଇଁ କରୁଛେଁ, ଟିକେ ଦେଖଉଛେଁ। ଆଉ କେବେ ଦେଖାବି, ଧୀରେ ଧୀରେ କରି ହେନ୍ତା ଦେଖାବି। ଗୁଟେ ସାଙ୍ଗେ ଯଦି ବାହାର କରିଦେବି ବେଲେ ଶାଢ଼ୀକେ ସାଇଜ୍ କରି କରି ରଖବାଟା ବି ମୋର୍ ଟିକେ ମୁସ୍କିଲ୍ ହେଇଯିବା। ତ ସେଥିର୍ ଲାଗି ଅଧା ଶାଢ଼ୀ ମୁଇଁ ଦେଖଉଛେଁ ଆପଣମାନକେ ଆଜି। ତ ଆଜି ମୋର୍ ଇ ଶାଢ଼ୀ କଲେକ୍ସନଟା ଆପଣମାନକେ କେନ୍ତା ଲାଗ୍ବା ଯେ ଟିକେ ବତାବେ, ଆଉ କେନ୍ ଶାଢ଼ୀ ଭଲ୍ ଲାଗଲା, କେନ୍ଟା ଭଲ୍ ନାଇଁ ଲାଗେ ସେଟା ବି ବତାବେ। ଆଉ ମୁଇଁ ହେନ୍ତା କିଛି ବହୁତ ହେଭି ଶାଢ଼ୀ ସବୁ ତ ନାଇଁ ପିନ୍ଧି ପାରେ, ମତେ ଭଲ୍ ନାଇଁ ଲାଗେ। ଆଉ ହେନ୍ତା ସାଧା ସିମ୍ପଲ୍ ଶାଢ଼ୀ ସବୁ ପିନ୍ଧସି। ଆଉ କିଛି ବି ଅଛି, କେତେ ହେଲେ ସାଧା ସିମ୍ପଲ୍ ଶାଢ଼ୀ ପିନ୍ଧି ପିନ୍ଧି ବି ଥିବି। ଦୁନିଆ ମାନେ ଯେନ୍ତା ଆଗକେ ବଢୁଛେ, ତ ସେ ହିସାବରେ ମତେ ବି ପିନ୍ଧବାକେ ପଡ଼ବା। ତ ସେ ହିସାବରେ ମୁଇଁ ବି କିଛି କିଛି ପିନ୍ଧୁଛେଁ। ହେନ୍ତି କିଛି ମାନେ ବହୁତ କିଛି, ବହୁତ ହେଭି ଶାଢ଼ୀ, ବହୁତ ଦାମୀ ଶାଢ଼ୀ ତ ନାଇଁ ସେ। ମତେ ଯେନ୍ଟା ଭଲ୍ ଲାଗ୍ସି ମୁଇଁ ସେଟା ପିନ୍ଧସି। ଆଉ ମୋର୍ ଗୁଟେ ଗୁଣ ଅଛେ ଯେ ମୁଇଁ ଶାଢ଼ୀ କିଣବା ଲାଗି ଦୁକାନକେ ଯାଏସି, ଘରୁ ଭାବି କରି ଯାଏସି ଯେ ଭଲ୍ ଶାଢ଼ୀ କିଣବି, ମାନେ ଟିକେ ଦାମୀ ଶାଢ଼ୀ କିଣବି, ଆଣବି ବୋଲିକରି। ବାକି ସେନକେ ଗଲା ପରେ ମତେ ସେ ଦାମୀ ଶାଢ଼ୀ ସବୁ ପସନ୍ଦ ବି ନାଇଁ ଆସେ। ତ ତାର୍ କଲର୍ ଭଲ୍ ନାଇଁ ଥିବା ବେଲେ, ମୁଇଁ ଯେନ୍ଟା ପସନ୍ଦ କରୁଛି ସେ ତାର୍ କଲର୍ ଭଲ୍ ନାଇଁ ଲାଗୁଥିବା, କଲର୍ଟା ଠିକ୍ ନାଇଁ ଥିବା, ହେନ୍ତା ହେନ୍ତା ହେଇଥିସି। ତ ହେଟା ଲାଗି ବି ମୁଇଁ ମୋର୍ ହିସାବର ଶାଢ଼ୀ ମୁଇଁ ଆଣବି ବୋଲି, ମୋର୍ ହିସାବର ଶାଢ଼ୀ, ସରି, ମୋର୍ ହିସାବର ଶାଢ଼ୀ ମୁଇଁ ଆଣବି ବୋଲସି ଆର୍ ଯାଏସି। ବାକି ଦେଖସି ସେନ ଯେ ଅଲଗା ଶାଢ଼ୀ ସବୁ ଦେଖଲେ ଇଚ୍ଛା ଲାଗିଯାଏ, ତ ସେ ହିସାବରେ ମୁଇଁ ସେ ଶାଢ଼ୀ ସବୁ ଧରି କରି ପଲେଇ ଆଇସି। ଆଉ ପାଟ୍ ଶାଢ଼ୀ ତ ମୁଇଁ ବେଶୀ ନାଇଁ ପିନ୍ଧେ। ପାଟ୍ ଶାଢ଼ୀ ସବୁ ଅଛେ ମୋର୍ ପାଖେ, ଚାରିଟା କି ପାଞ୍ଚଟା ଖଣ୍ଡେ ଅଛେ। ଆଉ ହେଟା ବି ମୋର୍ ନାନୀ ଦେଇଥିଲା ମତେ ଦୁଇଟା ତିନିଟା, ନାନୀ ଦେଲାଟା ଅଛେ। ଆଉ ମୋର୍ ଏନ୍ତା କିଣଲାଟା ବି ଏନ୍ତା ତିନିଟା ନା ଚାରି ପାଞ୍ଚଟା ଖଣ୍ଡେ ଅଛେ, ବେଶୀ ବି ନାଇଁ ନା। ଆଉ ମୁଇଁ ଏବେ ଯେନ୍ଟା ପିନ୍ଧିଛେଁ ଫ୍ରେଣ୍ଡ, ସେଟା ସବୁ ଯେନ୍ତା ସିନ୍ଥେଟିକ୍ ଶାଢ଼ୀ, ମତେ ଏନ୍ତା ଶାଢ଼ୀ ମାନେ ବହୁତ ବଢ଼ିଆ ଲାଗ୍ସି। ଆଉ କଟନ୍ ଶାଢ଼ୀ ପୁରା ମାନେ ଠିଆ ଠିଆ ଉଠୁଥିବା, ହେ ଟାଇପ୍ର କଟନ୍ ମାନେ ବି ମତେ ଭଲ୍ ଲାଗ୍ସି। ଆଉ ସମ୍ବଲପୁରୀ ଶାଢ଼ୀ ମତେ ଟିକେ ବି ଭଲ୍ ନାଇଁ ଲାଗେ, ତ ମୁଇଁ ସମ୍ବଲପୁରୀ ଶାଢ଼ୀ ମୁଇଁ ନାଇଁ ପିନ୍ଧେ, ଆଉ ନାଇଁ ବି କିଣେ ମୁଇଁ ସମ୍ବଲପୁରୀ ଶାଢ଼ୀ। ଆଉ ମତେ ବାହା ବେଲେ ବି ଦେଇଥିଲେ ସମ୍ବଲପୁରୀ ଶାଢ଼ୀ, ବାକି ମୁଇଁ ନାଇଁ ପିନ୍ଧି, ଅଲଗା ଲୋକମାନକେ ଦେଇଦେଲି। ଆଉ ଆଜି ମୁଇଁ ଯେନ୍ ଶାଢ଼ୀ ସବୁ ଦେଖଉଛେଁ ଆପଣମାନକେ, ମୁଇଁ ମୋର୍ ଘରେ ଯେତେ ଅଛେ ସବୁ ଶାଢ଼ୀ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରବା, କିଛି ଶାଢ଼ୀ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବହୁତ ଦିନୁ ମତେ କମେଣ୍ଟ ଆସୁଥିଲା ଯେ ଶାଢ଼ୀର କଲେକ୍ସନ୍ ଦେଖାଅ ବୋଲିକରି। ତ ମୋର୍ ଭଉଣୀ ଜଣେ ମତେ କହେଲା ଯେ ତୋତେ କମେଣ୍ଟ ଆସୁଛେ ଶାଢ଼ୀ କଲେକ୍ସନ୍ ଦେଖାବା ଲାଗି, ତଥାପି ବି ତୁଇ ନାଇଁ ଦେଖାବା, ତୋତେ ଖରାପ କମେଣ୍ଟ ସବୁ ଆସବା, ହେତ୍କି ବେଲେ ଜାଣବୁ ବୋଲିକରି କହେଲା କି ଆଜି ମୁଇଁ ଟିକେ ସତ୍ କଥା ବି ଚାରି ପାଞ୍ଚ ଜଣ ମତେ ଶାଢ଼ୀ କଲେକ୍ସନ୍ ଲାଗି କମେଣ୍ଟ କରିଛନ୍। ତ ସେଥିର୍ଲାଗି ଆଜି ମୋର୍ ଶାଢ଼ୀ କଲେକ୍ସନ୍ ଟିକେ ମୁଇଁ ଦେଖେଇ ଦଉଛେଁ। ଆଉ ଜଣେ ମୋର୍ ଭଉଣୀ କହିଥିଲେ ଯେ ମାନେ ଜୁଏଲାରୀ କଲେକ୍ସନ୍ ଦେଖାବ ବୋଲିକରି। ଜୁଏଲାରୀ ମାନେ ଆର୍ଟିଫିସିଆଲ ଜୁଏଲାରୀ ମୁଇଁ ଏନ୍ତା କିଛି ନାଇଁ ପିନ୍ଧେ, ଶାଢ଼ୀ ଡ୍ରେସ୍ ମ୍ୟାଚିଂର ଏନ୍ତା ନାଇଁ ପିନ୍ଧେ ମୁଇଁ। ଖାଲି ଗୋଟେ ମଙ୍ଗଳସୂତ୍ର ଆର୍ ଏନ୍ତା ଗୋଟେ ଡେଲି ୟୁଜ୍ କାଣଟା ଗୋଟେ ପିନ୍ଧି କରି ମୁଇଁ ଚଲେଇ ଦେସି। ଆର୍ ଏନ୍ତା ପାର୍ଟି ଫାର୍ଟିରେ ବାହାଘର ହେବା ଏଟା ବେଲେ ଟିକେ ଗୋଲ୍ଡରଟା ଟିକେ ବଡ଼ ବଡ଼ଟା ଟିକେ ପିନ୍ଧସି, ହେତ୍କି ଏକା। ଆଉ ଆର୍ଟିଫିସିଆଲ ଜୁଏଲାରୀ ମୋର୍ ପାଖେ ନାଇଁ ନା, ଆର୍ ମତେ ପସନ୍ଦ ବି ନାଇଁ ନା, ମୁଇଁ ନାଇଁ ବି କିଣେ। ତ ସେଥିର୍ ଲାଗି ବୋଲିକରି ମୁଇଁ ଜୁଏଲାରୀଟା ଆପଣମାନଙ୍କର ସାଙ୍ଗେ ସେୟାର କରି ନାଇଁ ପାରେ, ଯେହେତୁ ମୋର୍ ପାଖେ ନାଇଁ ନା, ତ କେନ୍ତା କରି ମୁଇଁ ଜୁଏଲାରୀ ସେୟାର କରବି? ଅଲଗା ଲୋକଟା ଆଣିକରି ବି ତ ସେୟାର କରି ମୁଇଁ ନାଇଁ ପାରେ ନା, ମତେ ଭଲ୍ ନାଇଁ ଲାଗେ ଏ ସବୁ। ତ ସରି, ଜୁଏଲାରୀର ଏଟା କଲେକ୍ସନ୍ ମୁଇଁ ଦେଖେଇ ନାଇଁ ପାରେ ଆପଣମାନକେ, ଶାଢ଼ୀର କଲେକ୍ସନ୍ ଦେଖଉଛେଁ ଆଜି। ତ ଫ୍ରେଣ୍ଡସ୍, ଆପଣମାନେ ବତାବେ ଆଜି ମୋର୍ ଶାଢ଼ୀ କଲେକ୍ସନ୍ ଆପଣମାନକେ କେନ୍ତା ଲାଗଲା। ତ ଠିକ୍ ଅଛେ, ମୁଇଁ ଶାଢ଼ୀ କଲେକ୍ସନ୍ ଦେଖଉଛେଁ ଆପଣମାନକେ, ମୋର୍ ଶାଢ଼ୀ ମାନକେ ଟିକେ ଆପଣମାନେ ଦେଖନ୍। ତ ଫ୍ରେଣ୍ଡସ୍, ଦେଖ, ଏଇଟା ମୁଇଁ ଆଜି ମୋର୍ ଶାଢ଼ୀ ସବୁ ଦେଖଉଛେଁ ଆପଣମାନକେ। ମତେ ତ ଏଇଟା ମାନେ ଦେଖାବା ଲାଗି ଲାଜ ବି ଲାଗ୍ସି, ସେଥିର୍ ଲାଗି ବୋଲିକରି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ବି ନାଇଁ କରୁଥାଏ ଶାଢ଼ୀର କଲେକ୍ସନଟା। ତ ଏଇଟା ଦେଖ, ଏଇଟା ଗୁଟେ କଟନ୍ ଶାଢ଼ୀ, ଆଉ ଏଇଟା ମୋର୍ ଭାଇ ଦେଇଥିଲା, ବଡ଼ ଭାଇ ନାଇଁ, ନାଇଁ, ସାନ ଭାଇ ଦେଇଥିଲେ ଏଇଟା। ଏଟା ରାକ୍ଷୀରେ ମତେ ଦିଆ ହେଇଥିଲା, ଏଟା ଗଲା ବର୍ଷ ରାକ୍ଷୀ ବନ୍ଧନରେ ଏଟା ମତେ ଦେଇଥିଲା। ଦେଖ, ଏଟା କଟନର ଶାଢ଼ୀ, ବଢ଼ିଆ ଲାଗ୍ସି ଏଟା। ମତେ ତ କଟନ ହେନ୍ତା ବି ପସନ୍ଦ ଲାଗ୍ସି। ତ ଏଟା କଟନ ଶାଢ଼ୀଟେ, ଏଟା ଦେଖ ନା, ପୁରା ପ୍ଲେନ୍ ପ୍ଲେନ୍ ଅଛେ, ହେନ୍ତା କିଛି ବେଶୀ ଭାରୀ ଶାଢ଼ୀ ନାଇଁ ସେ। ଏଟା ଗଲା ବର୍ଷ ରାକ୍ଷୀରେ ମୋର୍ ଭାଇ ଦେଇଥିଲା, ଏଟା ଦେଖନ୍। ଆଉ ମୁଇଁ ଦୁକାନକେ ଗଲେ ଗୁଟେ ଶାଢ଼ୀ ଆନବି ବୋଲି ଯାଇଥିସି, ବାକି ଦେଖଲେ ବେଲେ ଅଲଗା ଅଲଗା ଶାଢ଼ୀ, ଶସ୍ତାରେ ଅଲଗା ଶାଢ଼ୀ ସବୁ ମିଲସି ଯେନ୍ଟା, ସେଟାରେ ଧରସି ଆର୍ ପଲେଇ ଆଏସି ଘରେ। ମତେ ବୋଲୁଥିସନ୍, ଭଲ୍ ଶାଢ଼ୀ କିନମି ବୋଲି ଗଲା, ଶସ୍ତା ଶାଢ଼ୀ ସବୁ ଆଣିଛ ବୋଲିକରି ମତେ କହେସନ୍। ତ ଫ୍ରେଣ୍ଡସ୍, ଇଟା ଗୁଟେ ବି କଟନ ଶାଢ଼ୀ ଇଟା। ଆଉ ଇଟା ମୁଇଁ ଗଲା ବର୍ଷ ନୂଆଖାଇରେ ବୋଧେ, ହଁ, ନୂଆଖାଇରେ ଭଲ୍ ଶାଢ଼ୀ କିନମି ବୋଲି ଗଲି, ଭଲ୍ଟା ବି ଆନଲି, ବାକି ତାର୍ ସାଙ୍ଗେ ଏଇଟା, ଇ ଶାଢ଼ୀ ଗୁଟେ ବି ଆନଲି। ଇ ଶାଢ଼ୀ ନାଇଁ, ଇଟା ଗୁଟେ ଆଉ ଗୁଟେ ବି ଆଣିଛେଁ, ସେଟା ବି ମୁଇଁ ଦେଖାବି ଆପଣମାନକେ। ଦେଖନ୍, ଇଟା ବି ବଢ଼ିଆ ଲାଗ୍ସି, ଶସ୍ତା ଶାଢ଼ୀ, ବାକି ଭଲ୍ ଲାଗ୍ସି ଇ ଶାଢ଼ୀ। ଶସ୍ତା ଶାଢ଼ୀ ବୋଲିକରି କେବେ ବି ନାଇଁ ଭାବବାର୍ କଥା, କିନ୍ତୁ ଶସ୍ତା ଶାଢ଼ୀ ମାନେ ବି ଭଲ୍ ମାନସି। ଇଟା ବି ପ୍ଲେନ୍ ପ୍ଲେନ୍, ତ ଇ ଗୁଟେ ୱାର୍କ ଏକା ସବୁଆଡ଼େ ଅଛେ। ଇଟା ଦେଖନ୍, ମେରୁନ୍ କଲର୍, ଗୋଲ୍ଡେନ ଆଉ ମେରୁନରେ ଅଛେ ଏଇଟା। ଦେଖନ୍, ବହୁତ ବଢ଼ିଆ ଲାଗ୍ସି ଶାଢ଼ୀଟା। ସବୁକେ ଖୋଲି ଦେଲେ ବେଲେ ତାକେ ଘଡ଼େଇ କରି ରଖବାଟା ବି ମୁସ୍କିଲ ପଡ଼ିଯିବା। ତ ଫ୍ରେଣ୍ଡ, ସେଥିର୍ ଲାଗି ବୋଲିକରି ମୁଇଁ ନାଇଁ ଖୋଲବାର୍ ନା ସବୁ। ଏବେ ଯେନ୍ ଶାଢ଼ୀ ଦେଖାଲି, ସେ ଶାଢ଼ୀ ସାଙ୍ଗେ ଇ ଶାଢ଼ୀ ବି ମୁଇଁ ଆଣିଥିଲି। ଇ ଶାଢ଼ୀର ବ୍ଲାଉଜ ବି ମୁଇଁ ନାଇଁ ସିଲାବାର୍ ତା ଏଇଟା। ମୁଇଁ ଗୋଟେ ଦିନ ଏଇଟା ପିନ୍ଧିଥିଲି, ବାକି ବ୍ଲାକ୍ ବ୍ଲାଉଜ ସାଙ୍ଗେ ମୁଇଁ ଏଇଟା ଗୋଟେ ଦିନ ମୋର୍ ଭିଡିଓରେ ଆପଣମାନେ ଦେଖି ବି ଥିବେ ଇ ଶାଢ଼ୀ, ଆଉ ତାର୍ ଆଗରୁ ବି ଦେଖାଲି, ଏଟା ବି ମୁଇଁ ଭିଡିଓରେ ପିନ୍ଧି ସାରିଛେଁ ଗୋଟେ ଗୋଟେ ଥର। ଏଟା ଗୋଟେ ଦୁଇ ଥର ଲେଖା ମୁଇଁ ପିନ୍ଧିଛେଁ, ବାକି ଇ ଶାଢ଼ୀ ମୁଇଁ ଗୋଟେ ଥର ପିନ୍ଧିଛେଁ। ଏଟା ଦେଖନ୍, ପୁରା ଗୋଲାପୀ କଲର୍, ରାନୀ କଲର୍ ହେଇକରି ଅଛେ। ଏଟା ବି ଗୋଲ୍ଡେନ ଆଉ ତାର୍ ଧଡ଼ି ଗୋଲ୍ଡେନ ଅଛେ। ବଢ଼ିଆ ଲାଗ୍ସି ଇ ଶାଢ଼ୀ ବି। ଇନର୍ ବ୍ଲାଉଜ ମୁଇଁ ନାଇଁ ସିଲାବାର୍ ତା, ମୁଇଁ ନାଇଁ ପିନ୍ଧବାର୍ ତା। ଏଟା ଦେଖନ୍। ସବୁ ମିଶାମିଶି କରି ଦେଖଉଛେଁ, କେନ୍ଟା ହେଭି ଆଉ କେନ୍ଟା ଦାମୀ ଆଉ କେନ୍ଟା ଶସ୍ତା, ଏନ୍ତା କିଛି ମୁଇଁ ନାଇଁ ଦେଖାବା। ସବୁ ମିଶେଇ କରି ମୁଇଁ ଦେଖଉଛେଁ। ଅଧା କାଢ଼ଲି ଆଉ ବାଛି ବାଛି କରି ବି ନାଇଁ କାଢ଼ି, ଯେନ୍ଟା ଆସ୍ଲା ସେଟା ମୁଇଁ ଦେଖଉଛେଁ। ଇଟା ମତେ ମ୍ୟାରେଜ୍ ଆନିଭର୍ସରୀରେ ମୋର୍ ହଜବେଣ୍ଡ ଦେଇଥିଲେ। ଇଟା ଏଇ ବର୍ଷଟା ନାଇଁ ସେ, 2 ବର୍ଷ ତଳର କଥା ଏଇଟା। ଇଟା ବହୁତ ଭାରି ଲାଗ୍ସି ଶାଢ଼ୀ। ଇ ଶାଢ଼ୀ ପିନ୍ଧଲା ଦିନେ ଶାଢ଼ୀକେ ମତେ ସମ୍ଭାଳବା ଲାଗି ମୁସ୍କିଲ ହେଇଯାଏସି ଫ୍ରେଣ୍ଡ। ଦେଖନ୍ ଏ ଶାଢ଼ୀଟେ ଏଇଟା। ଆଉ ବ୍ଲାଉଜ ମାନେ ଆର୍ ମୁଇଁ କେତେ ଦେଖଉଥିବି, ତା ବ୍ଲାଉଜକେ ଖୋଲି ଖୋଲି କରି ଦେଖାବାଟା ବି ମୁସ୍କିଲ ହେଇଯିବା ମତେ, ତ ହେଟା ଲାଗି ମୁଇଁ ବ୍ଲାଉଜ ସବୁ ନାଇଁ ଦେଖାବା। ଦେଖନ୍, ଏ ଶାଢ଼ୀ ବହୁତ ଓଜନ ଲାଗ୍ସି ଫ୍ରେଣ୍ଡ, ବହୁତ ଓଜନ ଲାଗ୍ସି, ସମ୍ଭାଳି ବି ନାଇଁ ପାରେ ମୁଇଁ ଏ ଶାଢ଼ୀକେ ପିନ୍ଧଲେ। ତ ଖୁବ୍ କମ୍ ପିନ୍ଧସି ଏ ଶାଢ଼ୀ ମୁଇଁ, ସମ୍ଭାଳି ତ ନାଇଁ ପାରେ ବୋଲି କେନ୍ତା କରି ପିନ୍ଧବି ବୋଲିକରି। ହେନ୍ତା ବି ମୋର୍ ହାଇଟ୍ ଟିକେ କମ୍, ତ ବେଶୀ ଭାରି ଭାରି ଶାଢ଼ୀ ସବୁ ମୁଇଁ ସମ୍ଭାଳି ବି ନାଇଁ ପାରେ। ତ ଏଇଟା ହେଲା ଗୁଟେ ଶାଢ଼ୀ। ଏଇଟା ଗୁଟେ ଶାଢ଼ୀ ଦେଖନ୍, ଏଇଟା ଗ୍ରୀନ ବି ଧରା ଯିବା, ଗ୍ରୀନରେ ଏକା ଯିବା ଯେ ଏଇଟା ଗ୍ରୀନ ଗୋଲ୍ଡେନ ହେଇକରି ଅଛେ। ଏଇଟା ମୋର୍ ବଡ଼ ଭାଇ ଦେଇଥିଲେ ମତେ ରାକ୍ଷୀ ବନ୍ଧନରେ ଗଲା ବର୍ଷ। ବ୍ଲାକ୍ ଟା ଦେଖାଲି, ସେଟା ମୋର୍ ସାନ ଭାଇ ଦେଇଥିଲେ, ଏଇଟା ମୋର୍ ବଡ଼ ଭାଇ ମତେ ଦେଇଥିଲେ ଏ ଶାଢ଼ୀଟେ। ଏ ଶାଢ଼ୀ ମତେ ବହୁତ ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ମାନସି ବି, ଆଉ ଟିକେ ହାଲକା ହାଲକା ଲାଗ୍ସି। ଓଜନ ଅଛେ, ଇନ ସବୁ ଷ୍ଟୋନର ଲାଗିଛେ, ଓଜନ ଲାଗ୍ସି ଯେ ଏତେ ଓଜନ ନାଇଁ ଲାଗେ। ୟାର ଆଗରୁ ଯେନ୍ଟା ଦେଖେଇଥିଲି ତାର ଏତ୍କି ଓଜନଟା ନାଇଁ ଲାଗେ। ଭଲ୍ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି ଏ ଶାଢ଼ୀ। ଆଉ ଏଇଟା ମୋର୍ ପୁରା ଫେଭରେଟ ଶାଢ଼ୀ ଏଇଟା, ମତେ ବଢ଼ିଆ ମାନସି ବି, ମତେ ଭଲ୍ ଲାଗ୍ସି ଏ ଶାଢ଼ୀ। ଆଉ ଏଇଟା ସମସ୍ତେ ପସନ୍ଦ କରସନ୍, ବହୁତ ବଢ଼ିଆ ଲାଗ୍ସି ବୋଲିକରି। ଦେଖନ୍, ଏ ଶାଢ଼ୀ ବି ଟିକେ ଦେଖନ୍, ଏଟାକେ ଯଦି ଖୋଲବା ଲାଗି ବି ତ ମତେ ବିଜାର ଲାଗି ଯାଉଛି ଯେ ଏଇଟା ଦେଖନ୍। ଏଟା ବେଶୀ ୱାର୍କ ନାଇଁ ନା, ବାକି ନା ଏଟା ଷ୍ଟୋନ ଲାଗିଛେ ବୋଲିକରି, ତା ଷ୍ଟୋନ ଲାଗି ବୋଲିକରି ବହୁତ ଓଜନ ଓଜନ ଲାଗ୍ସି ଏ ଶାଢ଼ୀ, ବହୁତ ବଢ଼ିଆ ଲାଗ୍ସି ଏଟା ଶାଢ଼ୀ। ତ ଫ୍ରେଣ୍ଡସ୍, ଏଟା ଗୋଟେ ହେଲା। ଏଟା ସାଇଜ କରି ରଖବାଟା ମୋର୍ ଲାଗି ମୁସ୍କିଲ ପଡ଼ିଯିବା। ତାପରେ ଫ୍ରେଣ୍ଡସ୍, ଆଉ ଗୋଟେ ଶାଢ଼ୀ, ଏଟା ଫେନ୍ସିର ପ୍ରାୟ ମୁଇଁ ଦେଖଉଛେଁ ଏଟା, କେବେ ଗୋଟେ କଟନ ଆଉ ସିନ୍ଥେଟିକର ମୁଇଁ ଦେଖାବି। ତ ଏଟା ଗୋଟେ ବି ଶାଢ଼ୀ, ଏଟା ବି ବହୁତ ଓଜନ ଲାଗ୍ସି। ଏଟା ଗୋଟେ ମୋର୍ ପୁତୁରାର ବାହାଘର ବେଲେ ମୁଇଁ କିଣିଥିଲି। ଏଟା ଗଲା ବର୍ଷ ବୋଧେ, ହଁ, ଗଲା ବର୍ଷ ଏଟା ଗୋଟେ ମ୍ୟାରେଜ ହେଲା ମୋର୍ ପୁତୁରା ପିଲାର, ତ ସେଥିର୍ଲାଗି ସେନ ସେ ମ୍ୟାରେଜରେ ପିନ୍ଧବା ଲାଗି ଏଟା କିଣିଥିଲି। ତ ଏଇ ଶାଢ଼ୀ ଗୋଟେ ବି ବହୁତ ଓଜନ, ତାର ୱାର୍କ ଓଜନ, ବର୍ଡର ବି ପୁରା ଭାରି ଭାରି ଲାଗ୍ସି। ତାପରେ ଯେନ୍ କପଡ଼ା ନାଇଁ କେଁ, ଏଇଟା ବି ବହୁତ ଓଜନ ଲାଗ୍ସି, ନେଟ୍ର ବାକି ବହୁତ ଓଜନ ଲାଗ୍ସି। ଏଇ ଶାଢ଼ୀ ପିନ୍ଧଲା ଦିନ ବି ମତେ ଟିକେ ସମ୍ଭାଳବା ଲାଗି କଷ୍ଟ ଲାଗି ଯାଏସି। ଆଉ ଏଇ ଶାଢ଼ୀ ପିନ୍ଧଲା ଦିନ ମୁଇଁ ଜୁଏଲାରୀ ନାଇଁ ପିନ୍ଧି ପାରେ, ଜୁଏଲାରୀର ଓଜନକେ ସେ ସମ୍ଭାଳବ ନା ଏଟାକେ ସମ୍ଭାଳବ, ତ ସେଥିର୍ ଲାଗି ମୁଇଁ ଏଇ ଶାଢ଼ୀ ପିନ୍ଧଲା ଦିନେ ଭାରି ଜୁଏଲାରୀ ମୁଇଁ ନାଇଁ ପିନ୍ଧି ପାରେ ଏଇଟା। ଆଉ ଏଇଟା ଦେଖନ୍, ଏଇଟା ଗୋଟେ ଶାଢ଼ୀ। କେନ୍ତା ଲାଗଲା ବତାବେ। ଏଇଟା ଟିକେ ଭିଡିଓରେ ଟିକେ ଏତେ ଭଲ୍ ନାଇଁ ଲାଗବାର୍, ବାକି ପୁରା ସାଇନିଂ ଶାଢ଼ୀଟେ। ଦେଖନ୍, ପାଖରୁ ବି ଟିକେ ଦେଖନ୍। ଆଉ ଗୋଟେ ଶାଢ଼ୀ, ଏଇଟା ଗୋଟେ ବି ବେଶୀ ଓଜନ ଶାଢ଼ୀ। ଇନ ବି ବହୁତ ମାନେ ଷ୍ଟୋନ ଲାଗିଛେ, ବଡ଼ ବଡ଼ ଷ୍ଟୋନ ମାନେ ସବୁ ଲାଗିଛେ। ଆଉ ଏଇଟା ବି ହେଲା ନା ବେଶୀ ଦିନ ଶାଢ଼ୀ କେ। ଏଟା ବି ମୋର୍ ନାନୀର ଝିଅର ବାହାଘର ବେଲେ ମୁଇଁ କିଣିଥିଲି, ବାହାଘରେ ପିନ୍ଧବା ଲାଗି ମୁଇଁ କିଣିଥିଲି। ତ ଏଟା ତାର ମୁହଁ, ଶାଢ଼ୀର ମୁହଁ ଏଟା। ଏଟା ବି ବହୁତ ଓଜନ ଲାଗ୍ସି। ଆଉ ଏ କଲର ସବୁ ତ ଭଲ୍ ନାଇଁ ଲାଗବାର୍ ନା ପିନ୍ଧବା ଲାଗି, ବାକି ସେତ୍କି ବେଲେ ବେଶୀ ଚାଲୁଥିଲା ଏ ଶାଢ଼ୀ। କେନ୍ତା ଲାଗଲା ବତାବେ ଏ ଶାଢ଼ୀକେ ବି। ଖୋଲା ଖୋଲି ଆର୍ ନାଇଁ କରେ ନା, କେତେ ଶାଢ଼ୀକେ ଖୋଲୁଥିବି। ଏଟା ଗୁଟେ ବି ଏବେ ତ ନାଇଁ, ଏଟା ସେ ଚାଇନା କପଡ଼ା, ଚାଇନାର କପଡ଼ା ସବୁ ଚିକ୍ ଚିକ୍ କରୁଥିସି ଯେନ୍ କପଡ଼ା। ଏଟା ବି ବହୁତ ଦିନର ଶାଢ଼ୀ ଗୁଟେ, ସେତ୍କି ବେଲକେ ବେଶୀ ଚାଲୁଥିଲା। ଆଉ ମୁଇଁ ଏଟା କିଣିଥିଲି ଏ ଶାଢ଼ୀ। ଲଟକି ଲଟକି ଯାଇସି, ଯେଟା ଲାଗି ଟିକେ ଭଲ୍ ନାଇଁ ଲାଗେ, ମୁଇଁ କମ୍ ପିନ୍ଧସି ଏ ଶାଢ଼ୀ। ଦେଖୁନ୍, ଏଟା ଏନ୍ତା। ଆଉ ଗୋଟେ ଶାଢ଼ୀ ଗଲା, ଗଦେଇ ଦେଇଥିସି, ପରେ ସେଟାକେ ସାଇଜ୍ କର୍ମା। ଆଉ ଏ ଶାଢ଼ୀ ମୋର୍ ନାନୀ ଦେଇଥିଲା ଏଇଟା ମତେ, ମୋର୍ ମଝିଆ ନାନୀ। ମତେ କିଏ ଗୋଟେ ଦେଇଥିଲେ ତାକେ ଯେ ସେ ତ ନାଇଁ ପିନ୍ଧନ୍ ଏନ୍ତାଟା। ସେ ପାଟ୍ ଫାଟ୍ ସମ୍ବଲପୁରୀ ଟିକେ ବେଶୀ ପିନ୍ଧସନ୍ ତ, ହେଥିର୍ ଲାଗି ମତେ ଏ ଶାଢ଼ୀ ଦେଇ ଦେଇଥିଲେ। ଏଟା କିଏ ଦେଇଥିଲା ମୁଇଁ ନାଇଁ କହିପାରେ। ବାକି ଏ ଶାଢ଼ୀ ଗୋଟେ ବି ବଢ଼ିଆ ଲାଗ୍ସି। ତାର୍ ବ୍ଲାଉଜ ମୁଇଁ ନିଜେ ସିଲାଲି ତ ଖରାପ ହେଇଗଲା ଯେ ହେଟା ଲାଗି ବୋଲିକରି ମତେ ଭଲ୍ ନାଇଁ ଲାଗେ ଶାଢ଼ୀ ପିନ୍ଧବା ଲାଗି। ଶାଢ଼ୀ ସାଙ୍ଗେ ବ୍ଲାଉଜ ଫିଟିଂ ଥିଲେ ଏକା ଭଲ୍ ଲାଗ୍ସି, ବ୍ଲାଉଜ ଭଲ୍ କଟିଂ ହେଇଥିବା ବେଲେ ବଢ଼ିଆ ଲାଗ୍ସି ଶାଢ଼ୀ। ବାକି ଶାଢ଼ୀ ଭଲ୍ ଲାଗ୍ସି, ବାକି ବ୍ଲାଉଜ ଲାଗି ବୋଲି ମୁଇଁ ପିନ୍ଧି ନାଇଁ ପାରେ। ଅଲଗା ବ୍ଲାଉଜ ଯଦି ପିନ୍ଧବ ବେଲେ ନା ଭଲ୍ ନାଇଁ ଲାଗେ, ସେ ଶାଢ଼ୀ ବ୍ଲାଉଜ ପିନ୍ଧିଲେ ହିଁ ବଢ଼ିଆ ଲାଗ୍ସି। ବାକି ଇଟା ବି ଟିକେ ଓଜନ ଶାଢ଼ୀ, ଇଟା ପିନ୍ଧିଲେ ବି ଟିକେ ବେଶୀ ଓଜନ ଲାଗ୍ସି। କଲର ବଢ଼ିଆ ଅଛେ, ପାଟ କଲର ଅଛେ ଇଟା, ମଠା ଶାଢ଼ୀ ଭଳିଆ ଲାଗ୍ସି ଇ ଶାଢ଼ୀ। ତାର ମୁହଁ ବି ଟିକେ ଆପଣମାନକେ ଦେଖେଇ ଦଉଛେଁ। ଦେଖୁନ୍ ଏଟା। ଏଟା ଗୋଟେ ଶାଢ଼ୀ, ଦେଖୁନ୍, କଳା ଶାଢ଼ୀ, ଏଟା ମତେ ବହୁତ ବଢ଼ିଆ ଲାଗ୍ସି। ତାର କଲର କମ୍ବିନେସନ କେତେ ବଢ଼ିଆ ଅଛେ, ବ୍ଲାକ୍ ଗୋଲ୍ଡେନ ହେଇକରି ଅଛେ ଏଟା। ଏନ୍ତା ଶାଢ଼ୀ ସବୁ ମତେ ପିନ୍ଧବାକେ ଭଲ୍ ଲାଗ୍ସି। ଏନ୍ତା ଶାଢ଼ୀ ମୋର୍ ପାଖେ ପ୍ରାୟ ବହୁତ ଅଛେ, ଏନ୍ତା ଶାଢ଼ୀ ସବୁ ମୁଇଁ ରଖିଛେଁ। ଏଟା ବି ମୋର୍ ଭାଇ ଦେଇଥିଲେ, ଏଟା ବଡ଼ ଭାଇ ଦେଇଥିଲେ, ଏଟା ଗୁଟେ ରାକ୍ଷୀରେ ଏକା ଭାଇ ଦେଇଥିଲେ, ବଡ଼ ଭାଇ। ଏଟା ସବୁଆଡ଼େ ଏନ୍ତା ପ୍ଲେନ୍ ଅଛେ, ଏନ୍ତା ଭାରି ଭାରି ମାନେ ବେଶୀ ୱାର୍କ ନାଇଁ ନା, ଧଡ଼ିରେ ଏକା ୱାର୍କ ଅଛେ। ଏଟା ଶାଢ଼ୀର ମୁହଁ ଟିକେ ଦେଖେଇ ଦେସି ଆପଣମାନକେ। ଭଲ୍ ଲାଗଲା ତ ଆପଣମାନେ ଟିକେ କମେଣ୍ଟ କରବେ। ଏଟା ଗୁଟେ ବି ଶାଢ଼ୀ, ଏଟା ବି ବହୁତ ଭାରି ଶାଢ଼ୀ ଗୁଟେ, ବେଶୀ ଓଜନ ଲାଗ୍ସି। ଏଟା ବି ଗୁଟେ ମୋର୍ ଭାଇ, ମାନେ ମୋର୍ ସାନ୍ ଯାର ଭାଇ, ତାର ବଡ଼ ଭାଇର ବାହାଘର ହେଇଥିଲା, ସେତ୍କି ବେଲେ ମୁଇଁ କିଣିଥିଲି ଏଇ ଶାଢ଼ୀ। ସେତ୍କି ବେଲେ ଶାଢ଼ୀର ବହୁତ ଡିମାଣ୍ଡ ଥିଲା, ବହୁତ ବଢ଼ିଆ ଲାଗ୍ସି, କଲର ଗୁଟେ ବି ବହୁତ ବଢ଼ିଆ ମାନସି। ତ ଦେଖୁନ୍ ଏ ଶାଢ଼ୀ ବି ଅରେଞ୍ଜ ଆଉ ଗୋଲ୍ଡେନ ହେଇକିନା ଏଟା ଅଛେ, ବ୍ଲାକ୍ ଟିକେ ଟିକେ ଅଛେ, ଧଡ଼ିରେ ଟିକେ ଟିକେ ଅଛେ। ବାକି ଶାଢ଼ୀ ବି ବହୁତ ବଢ଼ିଆ ଲାଗ୍ସି ମତେ। ହେଲେ ନାଇଁ ପିନ୍ଧବାର୍ ନା, ବେଶୀ ଦିନ ହେଇଗଲା ନା ଏ ଶାଢ଼ୀକେ ବି। ଦେଖୁନ୍। ଏନ୍ତା ବ୍ଲୁ ଶାଢ଼ୀ ନା ମୋର୍ ପାଖେ ଚାର୍ ପାଞ୍ଚଟା ଶାଢ଼ୀ ଅଛେ। ଏଟା ଗୋଟେ ଶାଢ଼ୀ, ଏଟା ଗୋଟେ ବି ବେଶୀ ଦିନ ହେଲା। ଆକ୍ଚୁଆଲି ଏଟା ମୁଇଁ ଗୋଟେ ଦିନ ଦୁକାନ ଯାଇଥିଲି ବାବୁ ମାନଙ୍କର ଡ୍ରେସ୍ ଆଣବାର୍ ଲାଗି, ଏଟା ଟିକେ ଦେଖଲାକେ ଭଲ୍ ଲାଗଲା ଏ ଶାଢ଼ୀ, ସେଟା ଆଣଲି। ଆଣଲି ବାକି ନା ବେଶୀ ମୁଇଁ ନାଇଁ ପିନ୍ଧି ନା ଏ ଶାଢ଼ୀକେ। ବେଶୀ ଲୋକ୍ ଏନ୍ତା ତାମାନେ ସବୁ ପିନ୍ଧୁଥିଲେ ତ ଦେଖଲାକେ ପିନ୍ଧବାର୍ ଲାଗି ଇଚ୍ଛା ବି ନାଇଁ ଲାଗି, ତ ସେଥିର୍ ଲାଗି ରଖିଦିଛେଁ। କେବେ କେନ୍ତା ପିନ୍ଧବାକେ ଇଚ୍ଛା ଲାଗ୍ସି। ଆର୍ କେନ୍ ଆଡ଼େ ତ ଲକଡାଉନ ଲାଗି ବୋଲି 1.5-2 ବର୍ଷ ହେଇଗଲା, କେନ୍ ଆଡ଼େ ତ ନାଇଁ ଯିବା, ଶାଢ଼ୀ ଆର୍ ପିନ୍ଧି ହଉଛେ କେଁ। ଦେଖୁନ୍, ଏ ଶାଢ଼ୀ ଗୋଟେ ବି ବଢ଼ିଆ ଲାଗ୍ସି। ଏଟା ବି ଟିକେ ଓଜନ ଲାଗ୍ସି ଏ ଶାଢ଼ୀ। ହାଲିଆ ଲାଗିଗଲା ନା ଶାଢ଼ୀ ଦେଖାବା ଲାଗି। ଏଟା ବି ଗୋଟେ ଶାଢ଼ୀ, ଏଟା ବି ବହୁତ ଏଟା ଗୁଟେ ଦୀପାବଲିରେ ଗୁଟେ ଫେରିବାଲା ଗୁଟେ ଆଣିଥିଲା ଏ ଶାଢ଼ୀ ଯେ, ମୁଇଁ ଟିକେ ଭଲ୍ ଲାଗଲା ତ କିଣିଦେଲି ଏଟା। ଭଲ୍ ଲାଗ୍ସି ଶାଢ଼ୀ ବି ମତେ ଭଲ୍ ମାନସି। ଏଟା ଦୀପାବଲି ଦିନ ମୁଇଁ ପିନ୍ଧିଥିଲି ଇ ଶାଢ଼ୀ, ଆଉ ଦୀପାବଲି ଲାଗି ବୋଲି ମୁଇଁ କିଣିଥିଲି, ଭେଲଭେଟର ଏଟା। ତାର କଲର କମ୍ବିନେସନଟା କେତେ ବଢ଼ିଆ ଅଛେ, ଗୋଲ୍ଡେନ ଆଉ ମେରୁନ ହେଇକିନା ଅଛେ। ପ୍ଲେନ୍ ଅଛେ, ତଲ୍ ଆଡ଼େ ଟିକେ ଧଡ଼ି ଅଛେ ଏଟା। ସେଥିର୍ଲାଗି ବୋଲି ମୁଇଁ କିଣଲି। ବେଶୀ, ମାନେ ଏଟା ବେଶୀ ଓଜନ ନାଇଁ ଲାଗେ ଏ ଶାଢ଼ୀ ପିନ୍ଧିଲେ, ହାଲକା ହାଲକା ଲାଗ୍ସି। ଏଟା ଗୁଟେ ବି କଟନ ଶାଢ଼ୀ ଏଟା। ମଝିରେ ମଝିରେ ତ ହେନ୍ତା ଟାଉନ ଆଡ଼େ ଗଲେ ବେଲେ ମୁଇଁ ଟିକେ ଦୁକାନକେ ପଶି ଯାଏସି, ହେନ୍ତା ହାଲକା ହାଲକା ଶାଢ଼ୀ ସବୁ ଆନସି। ଏଟା ଗୁଟେ ଆପଣମାନେ ଦେଖିଥିବେ, ଏଟା ମୁଇଁ ଭିଡିଓରେ ପିନ୍ଧିଛେଁ ବି। ଏଟା କଟନ ଶାଢ଼ୀଟା, ଏଟା ମିକ୍ସ ଅଛେ, କଟନ ଆଉ ସିଫନ ମିକ୍ସ ଅଛେ ଏନ। ଏଟା ଗୁଟେ ବି କଟନ ଶାଢ଼ୀ, ଏଟା ବି ଆପଣମାନେ ଦେଖିଥିବେ ବୋଧେ, ଭିଡିଓରେ ପିନ୍ଧିଛେଁ ପର୍ ଲାଗୁଛେ ଏଟା। ଏ କଟନ ଶାଢ଼ୀ ଗୁଟେ ବି ବଢ଼ିଆ ଲାଗ୍ସି। ଏଟା ବି ରାକ୍ଷୀରେ ବୋଧେ ମୋର୍ ଭାଇ ଦେଇଥିଲେ ଲାଗୁଛେ। ବର୍ଷକେ ତ ରାକ୍ଷୀରେ ମତେ ଶାଢ଼ୀ ମିଲସି, ତ ସେ ଶାଢ଼ୀ ସବୁ ଭାଇମାନଙ୍କର ଦେଲାଟା ବି ଗଦା ହେଇଯାଇଛେ। ହଏ, ହଏ, ଏଟା ବଡ଼ ଭାଇ ଦେଇଥିଲେ ନା, ଏଟା ବି ଗୁଟେ ବର୍ଷ କଟନ, ମାନେ ରାକ୍ଷୀରେ ଏକା ଦେଇଥିଲେ। ଏତାର କଲର ବି ମତେ ବହୁତ ବଢ଼ିଆ ଲାଗ୍ସି, ଦେଖନ୍। ଏଟା ହଉଛେ ଶାଢ଼ୀର ମୁହଁ। ଏଟା ଟିକେ କଟନ ଶାଢ଼ୀ ମାନେ ଟିକେ ଓଜନ ନାଇଁ ଲାଗେ, ପିନ୍ଧବା ଲାଗି ଭଲ୍ ଲାଗ୍ସି, ସ୍ମୁଥ ଲାଗ୍ସି। ତ ସେଥିଲାଗି କଟନ ମତେ ବହୁତ ବଢ଼ିଆ ଲାଗ୍ସି, ଧୋଇଲେ ବି ଖରାପ ଜଲ୍ଦି ନାଇଁ ହୁଏ। ଇଏ ମାନେ ଫେନ୍ସି କଟନ ସବୁ। ଡେଲି ୟୁଜ୍ କଟନ ତ ଜଲ୍ଦି ଖରାପ ହେଇଯାଏସି ପିନ୍ଧିଲେ। ଆଉ ଏଟା ଗୁଟେ ଶାଢ଼ୀ। ଏ ଶାଢ଼ୀ ଗୁଟେ ମୋର ଏତେ ବଢ଼ିଆ ଶାଢ଼ୀ, ବାକି ନା ଗୁଟେ ଥର ପିନ୍ଧିଥିଲି। ଆଉ ଆସୁଥିଲୁ, ବର୍ଷା ହେଇଗଲା, ବାଇକରେ ଆସୁଥିଲୁ, ବର୍ଷା ହେଇଗଲା, ତ ବର୍ଷାରେ ଟିକେ ଭିଜି ଗଲି। ତ ଗୁଟେ ଥର ପିନ୍ଧିଲି, ଶାଢ଼ୀକେ ଦେଲି ସର୍ଫରେ ଧୋଇଦେଲି। ତ ଏ ଶାଢ଼ୀ ଟିକେ ତାର ଧଡ଼ିର କଲର ଟିକେ ଲାଗିଗଲା ଏ ଶାଢ଼ୀରେ। ଆଉ ଏଇଟା ମୁଇଁ ପିନ୍ଧି ବି ନାଇଁ ପାରବାର୍ ନା, ଘରେ ବି ପିନ୍ଧବାକେ ଇଚ୍ଛା ନାଇଁ ଲାଗବାର୍। ଦେଖନ୍, ବଢ଼ିଆ ଲାଗ୍ସି, ପୂଜା ପାଠରେ ପିନ୍ଧବା ଲାଗି ବି ଏଇଟା ବଢ଼ିଆ ଲାଗ୍ସି। ମଠା କଲରର ଶାଢ଼ୀ, ତାର ମୁହଁ ବି ଅଛେ, ଦେଖନ୍ କେନ୍ତା ବଢ଼ିଆ ଶାଢ଼ୀଟେ ଏଇଟା। ଫିଙ୍ଗି ଦେଇଛି। ଆଉ ବି ଅଛେ ଫ୍ରେଣ୍ଡ ଶାଢ଼ୀ, କେନ୍ତା କରସି ଶାଢ଼ୀ ସବୁ କେନ୍ତା ଦେଖାବି। ଏଟା ଗୋଟେ ଶାଢ଼ୀ, ଏଟା ବି ଆପଣମାନେ ଦେଖିଥିବେ ଭିଡିଓରେ ପିନ୍ଧିଛେ ମୁଇଁ। ଶାଢ଼ୀ ପୁରା ମୋର ଫେଭରେଟ ଶାଢ଼ୀ ଏଟା। ମତେ ଜଣେ ଦୁଇ ଜଣ ଲୋକ କହିଛନ୍ ବି ଯେ ଏଇ ଶାଢ଼ୀ ବେଶୀ ପିନ୍ଧସ ବୋଲିକି, ତମର ପାଖେ ଶାଢ଼ୀ ନାଇଁ ନା କେତେ ଗୋଟେ ଶାଢ଼ୀ କି ପିନ୍ଧସ ବୋଲିକିରି। ହେଲେ ଯେନ୍ଟା ଭଲ୍ ଲାଗ୍ସି ନା ସେଟା ପିନ୍ଧବା ଲାଗି ତ ଇଚ୍ଛା ଲାଗବା ଏକା। ଯେ କହିଲେ ବି ଫେଭରେଟ ଜିନିଷ କେ ତ ବାରମ୍ବାର ପିନ୍ଧବାକେ ହିଁ ଇଚ୍ଛା ଲାଗବା। ତ ଫ୍ରେଣ୍ଡ, ଏଟା ବି ବଢ଼ିଆ ଲାଗ୍ସି, ତାର ବ୍ଲାଉଜ ବ୍ଲାକ୍ ଅଛେ। ଇତାର ବ୍ଲାଉଜ ବ୍ଲାକ୍ ନାଇଁ ନା, ବାକି ମୁଇଁ ବ୍ଲାକ୍ ବ୍ଲାଉଜ ପିନ୍ଧସି। ଦେଖୁନ୍, ଏଟା ଏଇ ଧଡ଼ିରେ ଯେନ୍ତା ଅଛେ, ହେ ଟାଇପର ବ୍ଲାଉଜ ଅଛେ ଏଟା। ତାର କଟିଂଟା ଠିକ୍ ନାଇଁ ହେଲା ଯେ ମୁଇଁ ପିନ୍ଧେ, ବ୍ଲାକ୍ ବ୍ଲାଉଜ ପିନ୍ଧସି। ତ ଦେଖୁନ୍ ଏଟା, ଏଟା ବି ହାଲକା ନାଇଁ ଲାଗେ, ଓଜନ ଲାଗ୍ସି ଏଟା ବି। ତାର ବର୍ଡର ଦେଖୁନ୍, ନେଟ୍ ଅଛେ ଏଟା। ପାଟ ଶାଢ଼ୀ ତ ମୁଇଁ ବହୁତ ନାଇଁ ପିନ୍ଧେ ବୋଲି ଆପଣମାନକେ କହିଛେଁ ବି, ତ ତଥାପି ମୁଇଁ ଆପଣମାନକେ ଦେଖାସି କିଛି। ଆଉ ଫ୍ରେଣ୍ଡସ୍, ଏଟା ବହୁତ ଦିନ, 20 ବର୍ଷ ତଳର ଶାଢ଼ୀ, ଏଟା ଗୋଟେ ପାଟ ଶାଢ଼ୀ ଗୋଟେ। ସେତ୍କି ବେଲେ ଏଟା ବେଶୀ ଚାଲୁଥିଲା। ଆଉ ଏଟା ମତେ ଆଜ୍ଞା ଘର ଦେଇଥିଲେ, ମାନେ ହଜବେଣ୍ଡଙ୍କର ଘରେ ଦେଇଥିଲେ ଏଇ ଶାଢ଼ୀ। ବହୁତ ଦିନର ପାଟ ଶାଢ଼ୀ ଏଟା, ମୁଇଁ ନାଇଁ ପିନ୍ଧବାର୍ ନା, ପିନ୍ଧବାକେ ଇଚ୍ଛା ବି ନାଇଁ ଲାଗବାର୍ ଏ ଶାଢ଼ୀ ସବୁ ପିନ୍ଧବାର୍ ଲାଗି। ଆଉ ଆପଣମାନଙ୍କୁ ମୁଇଁ କହିଛେ, ମତେ ପାଟ ଏନ୍ତା ପସନ୍ଦ ବି ନାଇଁ ଲାଗେ, ତ ମୁଇଁ ପାଟ ଶାଢ଼ୀ ନାଇଁ ପିନ୍ଧେ। ଏଟା ପାଟ ଶାଢ଼ୀର ମୁହଁ ଦେଖୁନ୍, ସେତ୍କି ବେଲେ ବି ଏଟା ବହୁତ ଚାଲୁଥିଲା। ବହୁତ ଦିନ ହେଇଗଲା ନା। ଏଟା ରାନୀ କଲର, ବଢିଆ ଲାଗ୍ସି କଲର ବି, ପିନ୍ଧବାକେ ବି ବହୁତ ବଢିଆ ଲାଗ୍ସି ଏଟା, ମାନେ ହାଲକା ଲାଗ୍ସି। ଏବେ ଯେନ୍ ଭାରି ଭାରି ପାଟ ମାନେ ଯେନ୍ ନାଇଁ ଦଉଛେ କେଁ, ସେ ପାଟ ଶାଢୀ ଭଳିଆ ଏଟା ନାଇଁ, ଏଟା ଟିକେ ପୁରା ହାଲକା ଲାଗ୍ସି। ଏଟା ଗୁଟେ ପାଟ ଶାଢୀ। ଏଟା ବି ମୋର୍ ନାନୀ ଦେଇଥିଲା। ମୁଇଁ ଆପଣମାନକେ ଆଗରୁ ବି କହିଛେଁ, ମୁଇଁ ପାଟ ଶାଢୀ ନାଇଁ କିଣେ ବୋଲିକରି, ମତେ ପସନ୍ଦ ନାଇଁ, ତ ସେଥିଲାଗି ନାଇଁ ପିନ୍ଧେ। ଏଟା ନା ମୋର୍ ମଝିଆ ନାନୀ ମତେ ଦେଇଥିଲା। ଏଟା ମୁଇଁ ଡ୍ରାଏ ୱାଶ କରିଛେଁ, ଡ୍ରାଏ ୱାଶ କରି କରି ରଖିଛେଁ। ଦେଖୁନ୍, ପେପର ଆଉ ପେପର ଭିତରେ ଅଛି, ଏଟା ଖୋଲବା ଲାଗି ବି ଇଚ୍ଛା ନାଇଁ ଲାଗବା। ତଥାପି ବି ଆପଣମାନକେ ଦେଖେଇ ଦେସି। ଡ୍ରାଏ ୱାଶ କଲି ଆଉ ନାଇଁ ପିନ୍ଧବାର୍ ନାଇଁ ଶାଢୀ। ଆଉ ମୁଇଁ ବେଶୀ ନାଇଁ ପିନ୍ଧେ ପାଟ ଶାଢୀ, ମତେ ଭଲ୍ ବି ନାଇଁ ଲାଗେ, ଓଜନ ବି ବେଶୀ ଲାଗ୍ସି ଶାଢୀ ସବୁ, ତ ହେଟା ଲାଗି ମୁଇଁ ନାଇଁ ପିନ୍ଧେ। ବାକି ନାନୀ ଦେଇଥିଲା ଏଇଟା ମତେ, ଦୁଇଟା ପାଟ ଶାଢୀ ମତେ ନାନୀ ଦେଇଛେ ଏଟା। ଦେଖୁନ୍, ଏଟା ଶାଢୀର, ପାଟ ଶାଢୀର। ବହୁତ ଲୋକ୍ ଏନ୍ତାଟା ପିନ୍ଧସନ୍ ଏ ଶାଢୀ, ମୁଇଁ ବେଶୀ ଦେଖିଛେଁ। ଆଉ ମତେ ବି ଭଲ୍ ମାନସି, ମୁଇଁ ଟିକେ ମୋଟା ଅଛେଁ ଯେ ଭଲ୍ ଲାଗ୍ସି। ପତଲା ଲୋକ୍ ଟିକେ ଏତେ ନାଇଁ ମାନେ ପାଟ ଶାଢୀ ସମ୍ବଲପୁରୀ ମାନେ ଏଟା ମାନେ ଟିକେ। ତ ଦେଖୁନ୍, ଏଟା ଦେଖୁନ୍। କେନ୍ତା ଲାଗଲା ବତାବେ ଟିକେ ମୋର୍ ଶାଢୀ ମାନେ। ମେହେନ୍ଦି କଲର ଅଛେ, ବହୁତ ବଢିଆ ଲାଗ୍ସି। ମେହେନ୍ଦି ଆଉ ମେରୁନ୍ କଲର ର ଧଡ଼ି ଅଛେ। ଫ୍ରେଣ୍ଡ, ଏଟା ଗୋଟେ ବି ପାଟ ଶାଢୀ। ବାକି ଏ ଶାଢୀ ମତେ ବେଶୀ ଭଲ୍ ଲାଗ୍ସି, ବହୁତ ହାଲକା ଅଛେ, ପୁରା ପ୍ଲେନ୍ ପ୍ଲେନ୍ ଅଛେ, ହାଲକା ଅଛେ। ତ ଏଇ ଶାଢୀ ବି ମତେ ବହୁତ ବଢିଆ ଲାଗ୍ସି। ପାଟ ଭିତରେ ଏ ଶାଢୀ ଏକା ମତେ ଟିକେ ଭଲ୍ ଲାଗ୍ସି, ମୁଇଁ ବେଶୀ ପିନ୍ଧିଛେଁ ଏଇ ଶାଢୀ। ଏଟା ବି ନାନୀ ଦେଇଥିଲା ମତେ। ଏଟା ଗୋଟେ ବି କଟନ ମିକ୍ସ ହେଇକରି ଅଛେ ଏଟା। ମତେ ବି ଏନ୍ତା ଶାଢୀ ବି ଭଲ୍ ଲାଗ୍ସି। ଏଟା କଟନ ମିକ୍ସ ହେଇକରି ଅଛେ, ପିଓର କଟନ ନାଇଁ ସେ। ନାଇଁ ଖୋଲେ ନା ମୁଇଁ ଏଟା, କେତେ ଶାଢୀ ଗଦା ହେଇଗଲା ନା। ତାର କଲର ବହୁତ ବଢିଆ ଅଛେ। ଏଟା ବି ଗୋଟେ ବହୁତ ଦିନର ଶାଢୀ, ମୁଇଁ ନାଇଁ ପିନ୍ଧେ ଏଟା ପ୍ରାୟ। ମୁଇଁ ଏଟା ନା ମୋର ନାନୀର ଝିଅର ବାହାଘର ହେଲା, ହେତ୍କି ବେଲେ ତାକେ ଦେବି ବୋଲିକରି କିଣିଥିଲି, ବାକି ନାଇଁ ଦି ତାକେ। ତାଠୁ ଆଉ ଟିକେ ଭଲ୍ ଶାଢୀଟେ ଦେଲି ତାକେ, ଦାମୀଟା ଟିକେ ଦେଲି। ଏଟା କିଣିଲି, ବାକି ବାହା ହେବା ଝିଅକେ ଗୋଟେ ହ୍ୱାଇଟ କଲର ଦେବାଟା ଭଲ୍ ନାଇଁ ସେ ବୋଲିକରି ମୁଇଁ ତାକେ ନାଇଁ ଦି ଏଇଟା। ଏତାର ବି ଦେଖ, ଦୁଇଟା କଲର ଅଛେ ଏଇଟା, ଗୋଲାପୀ କଲର ଅଛେ, ହ୍ୱାଇଟ ମିଶିକରି ଅଛେ ଏଇଟା। ଏଇଟା ତଳଟା ବୋଧେ। ଭଲ୍ ଲାଗ୍ସି ଶାଢୀ ବି। ଏଟା ଗୋଟେ ବି ପାଟ ଶାଢୀ ଏକା ଯେ, ଏଟା ବହୁତ ଦିନର ଶାଢୀ ଗୋଟେ। ଏଟା ବି ହାଲକା ଫୁଲକା ଲାଗ୍ସି, ସେ ବେଲେ ବେଶୀ ଚାଲୁଥିଲା। ତାର କଲର ବହୁତ ବଢିଆ ଲାଗ୍ସି, ଶାଢୀର କଲର ବଢିଆ ଲାଗ୍ସି ମତେ। ନାଇଁ ଖୋଲେ ନା ଏଇ ଶାଢୀ କି ବି। ତାର ଶାଢୀର ମୁହଁଟା ଦେଖ, ସମ୍ବଲପୁରୀ ପାଟ ନା କାଣା କହେସନ୍ ଏଟା ଯେ ମୁଇଁ ବି ତ ନାଇଁ ଜାଣେ। ଏଟା ମୁଇଁ ବେଡ୍ ଉପରେ ବସି କରି କରୁଛେଁ, ତଲେ ଯଦି କରବି ବୋଲେ ପୁରା ୱାଶ କଲା ଶାଢୀ ମାନେ ତଲେ ମଇଲା ହେଇଯିବା ବୋଲି କରି ମୁଇଁ ଏନ୍ତା ଲାଗଲା ଏଇ ଶାଢୀ। ଆଉ ଏଟା କେତେଟା ଶାଢୀ ଅଛେ ଫ୍ରେଣ୍ଡସ୍, ଦେଖାବା ଲାଗି ବି ବୋରିଂ ଲାଗିଗଲା ନା ମତେ। ଆଉ ଏଟା ସବୁ ଆର୍ ନାଇଁ ଖୋଲେ ନା। ଏଟା ଗୁଟେ ଶାଢୀ ଅଛେ, ଏଟା ବି ଦେଖିଥିବେ ଭିଡିଓରେ ଆପଣମାନେ, ମୁଇଁ ପିନ୍ଧିଛେଁ। ଏଟା ହାଲକା ଫୁଲକା ଶାଢୀ ସବୁ, ଟିକେ ଶସ୍ତା ଶାଢୀ ମାନେ ଟିକେ। ଏଟା ମତେ ଭଲ୍ ଲାଗ୍ସି ଘରେ ଘରେ ପିନ୍ଧବା ଲାଗି, କେବେ କେନ୍ତା ପିନ୍ଧି ଦେସି ଏଟା। କେନର ବ୍ଲାଉଜ ସିଲେଇଛେଁ, କେନରଟା ନାଇଁ ବି ସିଲାବାର ଏ ଶାଢୀର ବି। ଏଟା ସବୁ ଦେଖୁନ୍। ଏ ଶାଢୀ ଗୁଟେ ଦେଖୁନ୍, ଏଟା ବି ଭଲ୍ ଲାଗ୍ସି। ଏଟା ଠିଆ ଠିଆ ଉଠ୍ସି, ମତେ ଟିକେ ଠିଆ ଠିଆ ଉଠୁଥିବା କଟନ ଶାଢୀ ମାନେ ବହୁତ ବଢିଆ ଲାଗ୍ସି। ତ ମୁଇଁ ଟାଇପର ଶାଢ଼ୀ ବେଶୀ ଘିନସି ମୁଇଁ। ଇଟା ମାନେ ତ ଆପଣମାନେ କେତେ ଦେଖଉଥିବେ ଏଇଟା ସବୁ। ଏଟା ବି ଆପଣମାନେ ଦେଖିଥିବେ, ଏ ଶାଢ଼ୀ ମୁଇଁ ପିନ୍ଧିଛେଁ, ବେଶୀ ପିନ୍ଧିଛେଁ ଏ ଶାଢ଼ୀ। ତ ଫ୍ରେଣ୍ଡସ୍, ମୁଇଁ ତ ବହୁତ ପ୍ଲେନ୍ ପ୍ଲେନ୍ ବ୍ଲାଉଜ ସବୁ ପିନ୍ଧସି, ଏନ୍ତା ଡିଜାଇନ ବ୍ଲାଉଜ ନାଇଁ ପିନ୍ଧେ। ତ ହେଥିର୍ ଲାଗି ବୋଲିକରି ମୁଇଁ ବ୍ଲାଉଜ ମାନକେ ମୁଇଁ ଆପଣମାନକେ ନାଇଁ ଦେଖେଇ, ଇଟା ପୁରା ମେଞ୍ଚା ମାଡ଼େ ଅଛେ ଦେଖୁନ୍। ଏନ୍ତା ରାଉଣ୍ଡ ସେପର ବ୍ଲାଉଜ ମାନେ ମୁଇଁ ବେଶୀ ପିନ୍ଧସି, ଆଉ ଡିଜାଇନ ବାଲା ବ୍ଲାଉଜ ମୁଇଁ ନାଇଁ ପିନ୍ଧେ। ତ ହେଟା ଲାଗି ମୁଇଁ ବ୍ଲାଉଜ ମାନକେ ଆପଣମାନକେ ଖୋଲି କରି ବି ନାଇଁ ଦେଖେଇ ପାରଲି ନା। ତ ଏତ୍କି ଥିଲା ଆଜିର୍ ମୋର୍ ଶାଢ଼ୀ କଲେକ୍ସନ। ଆଜିର୍ ମୋର୍ ଶାଢ଼ୀ କଲେକ୍ସନଟା ଆପଣମାନକେ କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ମୋର୍ ଭିଡିଓକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ନୂଆରେ ଯଦି ଦେଖୁଛନ୍ ହେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ତ ଠିକ୍ ଅଛେ, ଦେଖା ହେମା ନେକ୍ସଟ ଭିଡିଓରେ। ନମସ୍କାର।